ଏଭ୍ରିୱାନ୍, ଜୁହାର, ଜୟ ମା ମାଣିକେଶ୍ୱରୀ। ମୁଇଁ ଶ୍ରବଣ ଆପଣମାନକେ ସ୍ୱାଗତ କରୁଛେ ମୋର ଗୋଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ନେ। ତ ଗାଇଜ୍, ଗଲା ଭିଡ଼ିଓରେ ତ ଆପଣମାନକେ ମୁଇଁ ଦେଖେଇଥିଲି କି ଆମର କ୍ଷେତର ପଲା ରୋପା ହଉଥିଲା। ତ ଆଜି ତାର ପାର୍ଟ 2 ଭିଡ଼ିଓ ନେଇକିନା ଆସିଛେ। ତ ସେ ଗଲା ଭ୍ଲଗ୍ ଏନ୍ତା ଇ ଭ୍ଲଗ୍ରେ ବି ବହୁତ ମଜା ମସ୍ତି ହେବା। ସବୁ ଦେଖାମି, କେନ୍ତା କିନା ପଲା ରୋପା ଯାଇସି, କେନ୍ତା କିନା ପଲା ମାରୁଛନ୍ ଆମର କୁତେ, ତ ସବୁ ଦେଖାମି। ଭ୍ଲଗ୍ରେ ଲାଗି ରହ, ଆଗେ ଆଗେ ଅପଡେଟ୍ ଦଉଛେଁ। ତ ଇଆଡ଼େ ଚାଲିଛେ ପଲା ମରା, ଆର୍ ଆମର୍ ଛୁଟକୁ ଡନ୍। କେଁ କରୁଛୁ ବାବୁ? କେଁ ମୂର୍ତ୍ତି ବନଉଛୁ ବା? ଇଆଡ଼େ ଟିକେ ହାଇ ଗାଇସ୍ ବୋଲ ଦେ। ହାଇ ଗାଇସ୍, ମୁଇଁ ଏଇଟା ଆପଣଙ୍କୁ ଜଲ୍ଦି ଦେଖ। ସୋ ଫାଇନାଲି ପଲା ମାରି କରି ଇଟା ଗୋଟେ ଗିଡ଼ି ଡୋଲିକେ ଆନା ହେଲା ନା। ଆରୁ ଇଟା ଚେନ୍ନାଇ ସୁପର କିଙ୍ଗରୁ ଏକ୍ସ କ୍ୟାପ୍ଟେନ୍ ଯେନ୍ଟା କି ଧୋନି। ପଛ୍ ଟିକେ କରିଦିଅ ତ। ଚେନ୍ନାଇର ଜର୍ସି ପିନ୍ଧି ଦେଇକରି ପଲେଇ ଆସିଛନ୍ ଇଟା ପଲା ବିଛବାର୍ ଲାଗି। କେନ୍ତା ଲାଗୁଛେ ବାବୁ ପଲା ବିଛବାଟା? ହାଁ? ଏକ ନମ୍ବର ଲାଗୁଛେ। ସତେ କେଁ? ଇଆଡ଼େ ଚାଲିଛେ ପଲା ବିଛା, ଆରୁ ଡୋଲି ନେ ମାଛ୍ ବାହାରୁଛେ। ଇଟା କେନ୍ କେନ୍ ମାଛ୍ ବାହାରୁଛେ ରେ? ମାଛ୍ ଧରି ଦେଖ। କେନ୍ ମାଛ୍ ଧରଲୁ ଗା? କହୁଁ ତାକେ ଦେଖ, କେଡ଼େଟା ଯେ? ଡାକ୍ ଦିଅ। ରପୁଥ ହିର୍ତଲେ। ଏ। ଏ ମକା ଛନ୍ଦା କର ରେ। ଇ ବେଟକେ।